ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର୍ ଚ୍ୟାନେଲକେ। ଆଜି ମୁଇଁ ଆଲୁ ଭଜା ମସଲା ଦେଇକରି ବନାମି, ଯେନ୍ଟା ବହୁତ ପସନ୍ଦ ଲାଗ୍ବା। ଆଲୁ ତ ସମସ୍ତଙ୍କର ଫେଭରେଟ୍ ଏ। ଆଉ ଆଲୁରେ ଯେନ୍ ବି ନୂଆ ଜିନିଷ୍ ବନାସୁଁ, ସବୁ ହିଁ ଭଲ୍ ଲାଗ୍ସି। ଆଉ ଆଲୁ ଗୁଟେ ଏନ୍ତା ଜିନିଷ୍ ଏ, ଯେନ୍ଟା କି ସବୁ ତୁନ୍ ଶାଗ୍ରେ ଯାଇପାରସି। ତ ସେହି ଆଲୁକେ ନେଇକରି ଆଜି ମୁଇଁ ମସାଲା ଆଲୁ ବନାମି, ଯେନ୍ଟା କି ଦେଖବାର୍କେ ଯେତ୍କି ସୁନ୍ଦର, ଖାଇବାର୍କେ ଆହୁରି ଟେଷ୍ଟି। ଦେଖେ, ଆପଣମାନେ ସାଇଡ୍ ଆଇଟମ୍ ହିସାବେ ଖାଇପାରବେ। ଦେଖିପାରୁଛନ୍, ପହେଲା ମୁଇଁ ତିନିଟା ମିଡିୟମ୍ ସାଇଜ୍ର ଆଲୁ ନେଇଯାଉଛେଁ। ଆଉ ଇଟାକେ ଆମେ ଛାଲି ଛଡ଼େଇ ଦେମା। ଆପଣମାନେ ଯେନ୍ତା କରି ଚାହେବେ, ସେଇ ହିସାବରେ ଛାଲି ଛଡ଼େଇ ଦେବେ। ବହୁତ ଲୋକ୍ ଛାଲି ନାଇଁ ଛଡ଼ାନ୍ ଆଉ ସେନ୍ତେ ବି ରାନ୍ଧସନ୍। ଲେକିନ୍ ଆଲୁର ଛାଲିଟା ଛଡ଼େଇ ଦେଲେ କାଣା ହେସି, ଖାଇବାର୍କେ ଭଲ୍ ଲାଗ୍ସି। ଆଉ ଆଲୁର ଛାଲିଟା ଥିଲେ ଟିକେ ପୁହରା ପୁହରା ଲାଗ୍ସି, ଟିକେ ଭଲ୍ ନାଇଁ ଲାଗେ ଖାଇବାର୍କେ। ତ ସେଥିର୍ଲାଗି ମୁଇଁ ଛାଲିଟା ଛଡ଼େଇ ଦେସି। ଆମର୍ ଘରେ ଟିକେ ଛାଲି ଥିଲେ କେହି ବି ଭଜା ପସନ୍ଦ ନାଇଁ କରନ୍, ସେଥିର୍ଲାଗି ମୁଇଁ ଆଲୁର ଛାଲିକେ ଛଡ଼େଇ ଦେସି। ଦେଖିପାରୁଛନ୍, ଧୀରେ ଧୀରେ କରି ମୁଇଁ ସବୁ ଆଲୁର ଛାଲିକେ ଛଡ଼େଇ ଦେଲିନ। ତ ମିଡିୟମ୍ ସାଇଜ୍ର ତିନିଟା ଆଲୁ ଆଉ ଗୋଟେ ଛୋଟ ସାଇଜ୍ର ଆଲୁ ନଉଛେ। ଆପଣମାନେ ଯେନ୍ ସାଇଜ୍ର ଚାହିଁବେ ସେ ସାଇଜ୍ର ନେଇପାରବେ। ବଡ଼ ବଡ଼ କରି ବି କାଟି ପାରବେ, ନାଇହେଲେ ଛୋଟ ଛୋଟ କରି ବି କାଟି ପାରବେ। ମୁଇଁ ଛୋଟ ଛୋଟ କରି କାଟୁଛେ, କାଁକରି ଟିକେ ଜହ ହେଲେ ଛୁଆମାନେ ବହୁତ ପସନ୍ଦ କରସନ୍ ଆଲୁ ଭଜା। ତ ଟିକେ ତାହାକୁ ଦୁଇ ଦୁଇ ପିସ୍ ଦେବ ବେଲେ ନାଇଁ ବୋଲସନ୍, ବଡ଼ ବଡ଼ ପିସ୍ ଯୁଡ଼େ ଦେବ ବେଲେ ବି ନାଇଁ ବୋଲସନ୍। ସେମାନେ ବୋଲସନ୍ ଆମକୁ ଜହ ଦରକାର, ମାନେ କ୍ୱାଣ୍ଟିଟି ତାକୁ ଜହ ଦରକାର, ସେଟା ଚାହେ ଛୋଟ ହଉ ବଡ଼ ହଉ, ତାହାକୁ ଦରକାର ନାଇନ। ତ ସେଥିର୍ ବୋଲି ମୁଇଁ ଚାରିଟା ଆଲୁ ନେଇଛେ ଆଉ ଏଟାକେ ଛୋଟ ଛୋଟ ଆକାରରେ କାଟି ଦଉଛେ। ଯଦି ଆପଣମାନେ କହିବେ, ମୁଇଁ ବଡ଼ ବଡ଼ କାଟି କରି ବି ଆପଣମାନଙ୍କର ସାଙ୍ଗେ ସେହିତି ରେସିପି ବି ସେୟାର କରମି। ଦେଖିପାରୁଛନ୍, ଆଲୁକେ ମୁଇଁ ଟିକେ ଟିକେ ମୋଟା ହିସାବରେ କାଟିଛେ, ବେଶୀ ପତଲା ନାଇଁ କରି କି ବେଶୀ ମୋଟା ନାଇଁ, ମିଡିୟମ୍ ସାଇଜ୍ରେ କାଟିଛେ। ଇଟାକେ ଆମେ ଟିକେ ସଫା କରିକି ଦୁଇ ଚାରି ବୁଲ୍ ଧୁଇଦେମା, କାଁ କରି ଆଲୁରେ ବହୁତେ ଷ୍ଟାର୍ଚ ଥିସି ଆଉ ବହୁତେ ଧୁଇଲ୍ ବାଇଲ୍ ଲାଗିଥିସି। ଛାଲି ଛଡ଼ାଲା ପରେ ବି ଇଟା ବହୁତ ହି ଡଷ୍ଟ ଥିସି ତାର୍ ଦିହେ, ତ ଇଟାକେ ଆମେ ତିନି ଚାରି ବୁଲ୍ ଧୁଇଦେମା। ତାରପରେ ଆମେ ଗୁଟେ ମସଲା ବନାମା। ମସଲାରେ ମୁଇଁ ନେଇଯାଉଛେ ଗୁଟେ ବଡ଼ ଚାମଚ ଭଜା ଜିରା ଗୁଣ୍ଡ। ଯଦି ଆପଣମାନେ ଜିରା ଗୁଣ୍ଡ ନାଇଁ ନେବାର୍ ଲାଗି ଚାହୁଁଛନ୍, ତ ଗୁଟା ଜିରା ବି ନେଇପାରବେ। ଆଜି ମୋର୍ ପାଖେ ଗୁଟା ଜିରା ନାଇଁ ଥାଇ, ମୁଇଁ ଭାଜି ଦେଇଥିଲି ସବୁକେ, ସେଥିର୍ଲାଗି ବୋଲି ଭଜା ଜିରା ଗୁଣ୍ଡ ଗୁଟେ ଚାମଚ ନଉଛେ, ଗୁଟେ ଶୁଖା ମିର୍ଚା ନଉଛେ ଭାଙ୍ଗି କରି, ଆଉ 10ରୁ 15 କୁଲା ଲେସୁନ୍ ନଉଛେ। ଏଥିରେ ମୁଇଁ 1 ଇଞ୍ଚର ଅଦା ବି ନେଇଥିଲି, ଯେନ୍ଟାକି ମୁଇଁ ସାୟଦ୍ ଆପଣମାନଙ୍କୁ ନାଇଁ ଦେଖେଇ, ଆଉ ଇଟାକେ ମୁଇଁ ଭଲସେ ଗ୍ରାଇଣ୍ଡିଙ୍ଗ କରିଦେଲି। ଇଆଡ଼େ ଦେଖିପାରୁଛନ୍, ଗୁଟେ ଜାଗାରେ ମୁଇଁ ପ୍ୟାନ୍ ନେଇଯାଇଛେ, ଆଉ ଏତ୍କି ପାଏନ୍ ନେଇଛେ ଯେନ୍ଟାକି ଆଲୁ ଭଲସେ ବୁଡ଼ିଯିବା। ଇଥିରେ 1 ଚାମଚ ନୁନ୍ ଦେଇ ଦେଇଥିଲି ଆଉ ଆଲୁକେ ମୁଇଁ ଦେଇ ଦଉଛେ, ଆଉ ଏଟାକେ ସିଝବାର୍ ଲାଗି ମୁଇଁ ଛାଡ଼ି ଦଉଛେ। ଏଟାକେ ବେଶୀ ଟାଇମ୍ ସିଝାବାର୍ ନାଇଁନ, 60ରୁ 70% ଯଦି କୁକ୍ ହେଇଯିବା, ତାରପରେ ଆମେ ଇତାର ପାଏନ୍କେ ଆମେ ଡ୍ରେନ୍ କରିଦେମା ଆଉ ଆଲୁକେ ଛାନିକରି ଗୁଟେ ଜାଗାରେ ରଖିଦେମା। ଆଲୁକେ ବେଶୀ ସିଝାବାର୍ ନାଇଁନ, ଟିକେ ଜଷ୍ଟ ସିଝିଗଲା କି ଆମେ ଅଲଗେଇ ଦେମା ଆଉ ଇତାର ପାଏନ୍କେ ଅଲଗେଇ ଦେମା। ଇଆଡ଼େ ମୁଇଁ ଦେଖୁନ୍ ମସଲାକେ ବାଟି ଦେଇଛେ, ବିଲକୁଲ ବି ପାଏନ୍ ନାଇଁ ଦେଇ। ପାଏନ୍ ଦେଲେ କାଣା ହେସି କି ମସଲାଟା ଲଟକେ ନାଇଁ ଆଉ ଭଲ୍ ନାଇଁ ଲାଗେ। ତ ବହୁତ ଲୋକ୍ ଏଥିରେ ଚାଉଲ୍ ଗୁଣ୍ଡ ଟିକେ ପକେଇ ଦେସନ୍, ନାହେଲେ ବେସନ ଟିକେ ପକେଇ ଦେସନ୍, ଲେକିନ୍ ମୁଇଁ ଇ ସବୁ ଜିନିଷ୍ ନାଇଁ କରେ, ଖାଲି ମସଲାରେ ମୁଇଁ ଭାଜସି। ଇଆଡ଼େ ଦେଖିପାରୁଛନ୍, ଏଥିରେ ମୁଇଁ ବିଲକୁଲ ବି ପାଏନ୍ ନାଇଁ ଦେଇଥାଇ ଆଉ ହେନ୍ତେ ହିଁ ଦରଦରା ବାଟି ଦେଇଥିଲି। ତ ଇଟାକେ ଆମେ କାଣା କର୍ମା, ଇହାଦେ ଟିକେ ବାଗି ଜଷ୍ଟ ଜାନ୍ ନାଇଁ ଜାନ୍ ପାଏନ୍ ଦେଇଦେମା। ପାଏନ୍ ଦେଇକରି ଗ୍ରାଇଣ୍ଡିଙ୍ଗ ପୁରା ପାଲିସ୍ କରବାର୍ ନାଇଁନ, ଟିକେ ଟିକେ ଦରଦର ବଟା ଥିବା ବେଲେ ବେଶୀ ଭଲ୍ ଲାଗ୍ସି। ଆଉ ଏଥିରେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେ। କାଁ କରିକି ମୁଇଁ ସିଝାଲା ବେଲେ ନୁନ୍ ଦେଇଥିଲି ଯେହେତୁ, ଇହାଦେ ମୁଇଁ ଟିକେ କମ୍ ଦଉଛେ। ଅଧା ଚାମଚ ହଲ୍ଦି ପାଉଡର ଦେଇ ଦଉଛେ। ଆଉ ଏଥିରେ ମୁଇଁ ଅଧା ଚାମଚ ରେଡ୍ ଚିଲି ପାଉଡର ଦେଇ ଦଉଛେ। ବେଶୀ ମିର୍ଚା ମୁଇଁ ନାଇଁ ଦେବାର୍, ଯେହେତୁ ଛୁଆମାନେ ଖାଇବେ, ଆଉ ମୁଇଁ ବାଟି ବି ଥିଲି ମିର୍ଚା, ସେଥିଲାଗି ବୋଲିକି ମୁଇଁ ବେଶୀ ନାଇଁ ଦେବାର୍। 1 ଚାମଚ ଏଥିରେ ମୁଇଁ ଦେଇ ଦଉଛେ ଗରମ ମସଲା ପାଉଡର। ଗରମ ମସଲା ପାଉଡର ଦେଲେ କାଣା ହେସି, ତାର୍ ଫ୍ଲେଭରଟା ବହୁତ ହି ବଢ଼ିଆ ଆଏସି। ଯଦି ଆପଣମାନଙ୍କ ପାଖେ କସ୍ତୁରୀ ମେଥି ଥିବା, ତ କସ୍ତୁରୀ ମେଥି ବି ଟିକେ ପକେଇଦେବେ, ସେଟା ଆହୁରି ଭଲ୍ ଲାଗ୍ସି। ଏଥିରେ ମୁଇଁ ଟିକେ ବାକି ପକେଇ ଦଉଛେ ମିଟ୍ ମସଲା। ଆପଣମାନେ ଯଦି ଚାହିଁବେ ମିଟ୍ ମସଲା ପକଉନ୍, ନାହେଲେ ସ୍କିପ୍ ବି କରିଦେବେ। ଗରମ ମସଲା ପକାଲେ ଆଉ କେନ୍ସି ମସଲାର ଜରୁରତ ନାଇଁ ଥାଏ, ଲେକିନ୍ ମିଟ୍ ମସଲା ଟିକେ ପକେଇଦେଲେ କାଣା ହେସି, ମସଲାଟା ଭଲ୍ ହେଇକରି ଭାଜି ହେଲା ବେଲକେ ବହୁତ ବଢ଼ିଆ ବଢ଼ିଆ ସ୍ମେଲ୍ ଆଏସି। ତ ସେଥିର୍ଲାଗି ମିଟ୍ ମସଲା ଟିକେ ମୁଇଁ ପକେଇ ଦେଇଛେ। ଇଟା ବହୁତ ଦିନ ହେଇଗଲାନ ଭିଡ଼ିଓ ବନେଇକରି ରଖିଥିଲି ଦଶରାର ଆଗରୁ, ଲେକିନ୍ ମୁଇଁ ପୋଷ୍ଟ କରି ନାଇଁ ପାରୁଥାଇ, ତ ଇଟା ବହୁତ ଲେଟ୍ର ଭିଡ଼ିଓ ଏ, ହେଥିର୍ଲାଗି। ଆଉ ଇହାଦେ ମୁଇଁ କାଣା କରୁଛେ, ଇଥିରେ ଅଧା ଚାମଚ ବାକି ତେଲ୍ ଦେଇ ଦଉଛେ। ତେଲ୍ ଦେବାର କାରଣ ଇଟା ଏ ଯେ ଇ ମସଲାଟା ଭଲ୍ ହେଇକରି ଆଲୁରେ କୋଟ୍ ହେଇଯିବା, ତେଲ୍ ଟିକେ ଯଦି ପକେଇଦେବେ ବେଲେ, ଆଉ ବିଲକୁଲ ବି ମସଲାଟା ମାନେ ନାଇଁ ପିଘଲେ, ଆଲୁରେ ପୁରା ଲଟକି କରି ରହେବା, ସେଥିଲାଗି ଅଧା ଚାମଚ ତେଲ୍ ପକେଇଦେବେ। ଯଦି ସୁରଷ ତେଲ୍ ଖାଉଛନ୍, ସୁରଷ ତେଲ୍ ପକାବେ, ସୁରଷ ତେଲର ଫ୍ଲେଭର ବହୁତ ହି ବଢ଼ିଆ ଆଏସି। ଆଉ ମୁଇଁ କହୁଛେ ଆପଣମାନଙ୍କୁ, କସ୍ତୁରୀ ମେଥି ଯଦି ଆପଣମାନଙ୍କର ପାଖେ ଅଛେ ନାଇଁ କେଁ, କସ୍ତୁରୀ ମେଥି ଟିକେ ପକେଇଦେବେ। ଲେକିନ୍ ଆଜି ମୋର୍ ପାଖେ କସ୍ତୁରୀ ମେଥି ନାଇଁ ଥାଇ, ସେଥିଲାଗି ବୋଲି ମୁଇଁ ନାଇଁ ପକେଇ। ଆଉ ମସଲାକେ ଟିକେ ଯେତେବେଲେ ଆମେ ସାନି ସାରିଲା ପରେ ନାଇଁ କେଁ 2ରୁ 3 ମିନିଟ୍ ରେଷ୍ଟ କରବାର୍ ଲାଗି ଛାଡ଼ିଦେମା। ଇଆଡ଼େ ଦେଖିପାରୁଛନ୍, ତାୱାକେ ମୁଇଁ ଗରମ କରିଦେଇଥିଲି, ଆଉ ତାୱାଟା ଯେତେବେଲେ ଗରମ ହେଇଯାଇଥିଲା, ସେଥିରେ ମୁଇଁ ଗୋଟେ ବଡ଼ ଚାମଚ ତେଲ୍ ଦେଇ ଦେଇଥିଲି। ତେଲ୍କେ ମୁଇଁ ଭଲ୍ କରି ଗରମ କରିଦେଇଛେଁ ଆଉ ଚାରିଆଡ଼େ ଟିକେ ସ୍ପ୍ରେଡ୍ କରିଦଉଛେଁ, ମାନେ ଚାରିଆଡ଼େ ଟିକେ ଫੈଲେଇ ଦଉଛେଁ। ଦେଖୁନ୍, ତେଲ୍ଟା ଚାରିଆଡ଼େ ମୁଇଁ ଟିକେ ଫੈଲେଇ ଦଉଛେଁ, କାଁ କରି ଚାରିଆଡ଼େ ଯଦି ତେଲ୍ଟା ଲାଗ୍ବା, ଆଲୁ ମସଲା ଯେତେବେଲେ ଆମେ ଦେମା, ଭଜା ଭଲ୍ ହେଇକିରି ଭାଜି ହେବା। ଗୋଟେ ବଡ଼ ଚାମଚ ତେଲ୍ ନଉଛେଁ, ଆପଣମାନେ ଚାହିଁଲେ ଆଉ ଟିକେ ତେଲ୍ ନେଇପାରବେ, ଲେକିନ୍ ମୁଇଁ ଉପରେ ଦେଇଦେସି ତେଲ୍। ଗରମ ଥିବା ଯେତେବେଲେ ତାୱା, ଉପରେ ଟିକେ ଟିକେ ଦେଇଦେସି, ବିଲକୁଲ କଞ୍ଚା ସ୍ମେଲ୍ ନା ଆସେ ଆଉ ଫ୍ଲେଭର ବହୁତ ବଢ଼ିଆ ଆଏସି। ଆଉ ଇହାଦେ ଯଦି ଆମେ ଭଜା ଦେମା ବେଲେ କାଣା ହେସି, ତେଲ୍ଟା ଉଡ଼ି ଯାଏସି। ଦେଖୁନ୍, ଗରମ ଥିସି, ଇହାଦେ ଦେଲା ତେଲ୍ଟା ଉଡ଼ିଯିବା ଆଉ ତେଲ୍ ବିଲକୁଲ ବି ଏଥିରେ ନାଇଁ ରହେ। ସେଥିଲାଗି ବୋଲିକିରି ମୁଇଁ ତେଲ୍ଟା ପଛେ ପଛେ ଉପରେ ଉପରେ ଟିକେ ଟିକେ ଲାଗ୍ବା ବେଲେ ଦେସି। ଇଆଡ଼େ ଦେଖିପାରୁଛନ୍, ଗୁଟେ ଗୁଟେ ଆଲୁ ନଉଛେଁ, ମସଲା ସାଙ୍ଗେ ଡିପ୍ କରୁଛେଁ, ଆଉ ଯେନ୍ ଜାଗାନୁ ତେଲ୍ ଅଛେ ସେଇ ଜାଗାରେ ମୁଇଁ ଦେଇ ଦଉଛେଁ। ଦେଖିପାରୁଥିବେ, ଆଲୁଟା କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ଆଲୁକେ ବେଶୀ ନାଇଁ ସିଝାବେ, ଆଉ ଆଲୁ ସିଝେଇ କରି ଇଆଡ଼େ ସିଆଡ଼େ ନାଇଁ ଯିବେ। ଆଲୁକେ ଯେତେବେଲେ ସିଝାବେ ନାଇଁ କେଁ, ପାଖେ ପାଖେ ଥିବେ, ଆଲୁକେ ବେଶୀ ସିଝାବାର୍ ନାଇଁନ। ଆଉ ଆଲୁ ମସଲାକେ ଏକେସାରି ଟିକେ 5ରୁ 6 ମିନିଟ୍ ଭାଜବାର ଅଛେ ମିଡ଼ିୟମ୍ ଫ୍ଲେମ୍ରେ, ଯେନ୍ତା କି ମସଲା ସାଙ୍ଗେ ବି ଆଲୁ ଆଉ 40% ଭାଜି ହେବା। ହେନ୍ତା ହିସାବରେ ଆଲୁକେ ସିଝାବେ, ଯେନ୍ତା ମସଲା ସାଙ୍ଗେ ବି ଆଲୁ ଟିକେ ଭାଜି ହେବା। କାଁ କରି ବେଶୀ ଯଦି ଆମେ ଆଲୁକେ ସିଝେଇ ଦଉଛୁ ନାଇଁ କେଁ, ଭଜା ଭାଜଲା ବେଲେ ଭଜାଟା ଭାଙ୍ଗି ଯାଏସି। ଆଉ ଇ ଭଜାଟା ପଖାଲ୍ ସାଙ୍ଗେ ଖାଇବାର୍କେ ବହୁତ ଭଲ୍ ଲାଗ୍ସି। ଆଉ ଗରମ ଗରମ ଯଦି ଭଜା ଆଉ ପଖାଲ୍ ହେଇଛେ ତ ଆଉ କିଛି ବି ତୁନ୍ ଶାଗ୍ ଦରକାର ନାଇଁ ପଡ଼େ। ଧୀରେ ଧୀରେ ଆପଣମାନେ ଦେଖୁଛନ୍, ସବୁ ଆଲୁକେ ଦେଇଦେଲିନ ଆଉ ତେଲ୍କେ ମୁଇଁ ଚାରିଆଡ଼େ ଟିକେ ଫੈଲେଇ ଦଉଛେଁ। ମୁଇଁ ବହୁତ କମ୍ ତେଲ୍ର ୟୁଜ୍ କରସି, ଭଜା ହଉ ଚାହେ କିଛି ବି ଜିନିଷ୍ ହଉ, ମୁଇଁ ଟିକେ କମ୍ ତେଲ୍ର ୟୁଜ୍ କରସି। ଯଦି ଆପଣମାନଙ୍କୁ ପସନ୍ଦ ଲାଗ୍ବା ବେଲେ ଆଉ ଗୁଟେ ଚାମଚ ବି ତେଲ୍ ଏଥିରେ ଆପଣମାନେ ଦେଇପାରବେ। ଧୀରେ ଧୀରେ କରିକିରି ମୁଇଁ ତାକେ ଉଲ୍ଟେଇ ଦଉଛେଁ। ଦେଖୁନ୍, ବିଲକୁଲ ବି ନାଇଁ ଭାଙ୍ଗବାର୍। ଧୀରେ ଧୀରେ କରି ଗୁଟେ ଗୁଟେ ପିସ୍ କରିକି ଉଲ୍ଟାବେ, ବିଲକୁଲ ବି ହରବରାବାର ନାଇଁନ। ଆଉ ଏଟାକେ ମିଡ଼ିୟମ୍ ଫ୍ଲେମ୍ରେ ଭାଜବେ। ପହେଲା ଯେତେବେଲେ ଆଲୁକେ ଦେବେ ନାଇଁ କେଁ, ଫ୍ଲେମ୍ଟା ହାଇ ଥିବା, ତାରପରେ ମିଡ଼ିୟମ୍ କରି କରି ଆପଣମାନେ ଆଲୁକେ ଭାଜବାର ଚେଷ୍ଟା କରବେ। ଇଆଡ଼େ ଦେଖୁଛନ୍, ଆଲୁଟା ବହୁତ ବଢ଼ିଆ ହେଇକିରି ଭାଜି ହେଇ ବସଲାନ। ଆଉ ଇ ଆଲୁଟା ଆମର୍ ଘରର୍ ସମସ୍ତଙ୍କୁ ବହୁତ ହି ପସନ୍ଦ ଲାଗ୍ସି। ଆମର୍ ଘରେ ସମସ୍ତେ ଆଲୁ ଖାଏସନ୍, ମାନେ ଇ ଭଜା ଆଲୁଟା ସମସ୍ତଙ୍କର ଫେଭରେଟ୍ ଏ। ଦେଖୁନ୍, ମସଲାଟା ପୁରା ଚାରିଆଡ଼େ ଲଟକି ଲଟକି ଗଲାନ ଆମର୍ ଆଲୁରେ। ତ ଇନ୍ତା ଆଲୁ କିନି ବହୁତ ହି ବଢ଼ିଆ ଲାଗ୍ସି। ମତେ ଲାଗଲା କି ତେଲ୍ ଟିକେର ଦରକାର ଅଛେ, ଆଲୁ ଭଜାଟା ଟିକେ ଶୁଖା ଶୁଖା ଦିଶୁଥିଲା, ତ ମୁଇଁ ଆଉ ଅଧା ଚାମଚ ତେଲ୍ ଦେଇଦେଲି। ଆଉ ଇହାଦେ ବି କାଣା କରୁଛେ, ଧନିଆ ପତର ଟିକେ ଦେଇ ଦଉଛେ। ଆପଣମାନେ ଭାବୁଥିବେ କି ଉପରେ ଉପରେ ଯଦି ତେଲ୍ ଦେଇ ନେଇଛେ ବେଲେ କଞ୍ଚା ଫ୍ଲେଭର ଆସବା, ବିଲକୁଲ ବି ନା ଆସେ। ହାଇ ଫ୍ଲେମ୍ କରିଦେବେ। ତାରପରେ ଯଦି ଆପଣମାନେ ରିଫାଇନ୍ ତେଲ୍ ଦଉଛନ୍ ବେଲେ ବିଲକୁଲ ବି ଫ୍ଲେଭର ନା ଆସେ। ଯଦି ହଁ, ସୁରଷୋ ତେଲ୍ ଦଉଛନ୍ ବେଲେ ଟିକେ ଫ୍ଲେଭର ଆଏସି। ସୁରଷୋ ତେଲ୍କେ ବିଲକୁଲ ବି ଥଣ୍ଡା, ମାନେ ଆଲୁ ଭଜା ଉପରେ ନାଇଁ ଦେବେ, ତେଲ୍ଟା ଏକେସାରି ଦେଇଦେବେ। ମୁଇଁ ରିଫାଇନ୍ ତେଲ୍ ଯେହେତୁ ଦଉଥିଲି, ସେଥିଲାଗି ବୋଲିକିରି ଉପରେ ଦେଇଦେଲି। ଆଉ ଦେଖୁଛନ୍, ଫେର୍ ମୁଇଁ ଟିକେ ଭାଜି ଦଉଛେ ଧନିଆ ପତର ପକେଇକରି। ଇଟା ଦେଖବାର୍କେ ଯେତ୍କି ସୁନ୍ଦର ଲାଗ୍ସି, ଖାଇବାର୍କେ ତାନୁ ଆହୁରି ଟେଷ୍ଟି ଲାଗ୍ସି। ଆପଣମାନେ କେନ୍ତା କରି ଭଜା ବନାସନ୍, ମତେ ଆପଣମାନଙ୍କର ରେସିପି ସେୟାର କରବେ, ମୁଇଁ ବି ଆପଣମାନଙ୍କର ବାଗି ବନାମି ଆଉ ଆପଣମାନଙ୍କର ରେସିପି ଆପଣମାନଙ୍କର ଆଗକେ ଆନମି ଆଉ ନାଁ ବି ଆପଣଙ୍କର ମେନସନ୍ କରମି। ଦେଖିପାରୁଛନ୍, ଭଜାଟା ବହୁତ ବଢ଼ିଆ ହେଇକରି ହେଇଗଲାନ। ଯେତେବେଲେ ଆପଣମାନେ ଦେଖବେ ମସଲାଟା ଭଲ୍ ହେଇକରି ଭାଜି ହେଇଯାଇଛେ, ଆଉ ତାର୍ କଞ୍ଚା ସ୍ମେଲଟା ପଲେଇ ଯାଇଛେ ନାଇକେ, ତାରପରେ ଆମେ କାଣା କର୍ମା, ଭଜାକେ ଆମେ ପ୍ଲେଟ୍କେ କାଢ଼ିଦେମା। ଦେଖୁନ୍, ଭଜାଟା ବହୁତ ବଢ଼ିଆ ହେଇକରି ହେଇଗଲାନ। ଆଉ ଭଜା ଭାଜି ହେଇ ସାରିଲା ପରେ ସାଙ୍ଗେ ସାଙ୍ଗେ ପ୍ଲେଟିଂ ନାଇଁ କରବେ, ଇଟାକେ ଢାପି କରି ନାଇକେ 3ରୁ 4 ମିନିଟ୍ ରଖିଦେବେ। କାଣା ହେସି, ଫ୍ଲେଭରଟା ତାର୍ ବଢ଼ି ଯାଏସି, ଯେନ୍ ମସଲା ଥିସି ନାଇକେ ଆଲୁ ଭିତରକି ଯାଏସି। ସାଙ୍ଗେ ସାଙ୍ଗେ ନାଇଁ ଦେବେ, ଟିକେ ଢାପିକରି ରଖିଦେବେ। ମସଲାଟା ଯେହେତୁ ଭାଜି ହେଇ ସାରିଲା ପରେ ଫ୍ଲେଭରଟା ପଛେ ଆଲୁ ଭିତରକି ଯାଏସି, ତ ଢାପିକରି ଘାଏ ବେଲେ ତକ୍ ରଖିଦେବେ। ତ ଦେଖୁନ୍, ମୁଇଁ ଗ୍ୟାସ୍କେ ଇହାଦେ ବନ୍ଦ କରି ଦଉଛେ, ଆଉ ଆଲୁ ଭଜାଟା ବହୁତ ବଢ଼ିଆ ହେଇକରି ହେଇଯାଇଥିଲାନ, ତ ମୁଇଁ ଫେର୍ ବି ଟିକେ ଆଲୁ ସାଙ୍ଗେ ମିକ୍ସ କରି ଦଉଛେ। ଇହାଦେ ଆପଣମାନେ ଟିକେ ଭଲସେ ଉଲ୍ଟାଲେ ବି ଚଲବା, କିଛି ଭାଙ୍ଗେ ନାଇଁ, ଡରବାର୍ ନାଇଁନ। ଆଉ ଆପଣମାନଙ୍କୁ ଇତାର ପରେ କେନ୍ ରେସିପି ଦେଖବାର ଅଛି, ଆପଣମାନେ ମତେ କମେଣ୍ଟ କରୁନ୍। ଆଲୁରେ ଯଦି ନୂଆ ରେସିପି କିଛି ଦେଖବାର ଅଛି ବେଲେ ବି କମେଣ୍ଟ କରୁନ୍। ଆଉ ଆଲୁ ଆପଣମାନଙ୍କୁ ପସନ୍ଦ ଲାଗ୍ସି କି ନାଇଁ ଲାଗେ, ସେଟା ବି ଆପଣମାନେ ମତେ କହେବେ। ଧନିଆ ପତର ଟିକେ ପକେଇଦେଲେ କାଣା ହେସି, ଦେଖବାର୍କେ ବହୁତ ଭଲ୍ ଲାଗ୍ସି। ଇଟା 2ରୁ 3 ମିନିଟ୍ ମୁଇଁ ଢାପିକରି ରଖିଦେଇଥିଲି। ଆଉ ଦେଖୁନ୍, ତାରପରେ ଦେଖୁନ୍, ଯେତେବେଲେ ଆମେ ଖାଇବାର୍ ଟାଇମ୍ ହେଲା ନାଇକେ, ମୁଇଁ ତାକେ ପ୍ଲେଟିଂ କରୁଛେ। ଦେଖବାର୍କେ କେତେ ସୁନ୍ଦର ଲାଗୁଛେ, ଆପଣମାନେ ତ ଦେଖିପାରୁଥିବେ। ଇଟା ଖାଇବାର୍କେ ବହୁତ ହି ଟେଷ୍ଟି ଥିଲା, ସ୍ପାଇସି ଥିଲା ଆଉ ଖାଇବାର୍କେ ବହୁତ ହି ବଢ଼ିଆ ଲାଗୁଥିଲା। ଯଦି ଚାହେବେ ଏଥିରେ ଟିକେ ବାକି ଲେମ୍ବୁ ପକେଇଦେବେ, ନାଇହେଲେ ଚାଟ୍ ମସଲା ଟିକେ ଉପରେ ପକେଇଦେବେ, ଆଉ ଭଲ୍ ଲାଗ୍ବା। ଆଉ ଶୁଖା ଭାତ, ଦାଏଲ୍, ଆଉ ଯଦି ଇ ଆଲୁ ଭଜା ହେଇଯିବା କିନି, ଆପଣମାନେ ଆଉ କିଛି ବି ନାଇଁ ଖୋଜନ୍, ଛୁଆମାନଙ୍କୁ ବି ବହୁତ ହି ପସନ୍ଦ ଲାଗ୍ବା। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ବହୁତ ସହଜ ତରିକାରେ ଆପଣମାନଙ୍କର ଲାଗି ରେସିପି ମାନେ ଆନସି। ଯେନ୍ମାନେ ଫେସବୁକ୍ରେ ଦେଖୁଛନ୍, ଗୁଟେ ଫଲୋ କରିଦେବେ। ଭଲ୍ ଲାଗଲା ବେଲେ ଗୁଟେ କମେଣ୍ଟ ନିହାତି କରିକିରି ଯିବେ। ଆପଣମାନେ କେନ୍ତା କରି ଆଲୁ ଭଜା ବନାସନ୍, ସେଟା ବି ଆପଣମାନେ ମତେ ବତାବେ। ଆଉ ଆଜିର ରେସିପିଟା କେନ୍ତା ଲାଗଲା ଯେ ମତେ ଟିକେ କହେବେ। ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ ମୋର୍ ଲାଗି ନିହାତି କରିଦେବେ। ଆଜି ଲାଗି ଏତ୍କି, କାଲି ଫେର୍ ଥରେ ଭେଟ୍ ପଡ଼ମା, ସେତ୍କି ବେଲ୍ ଲାଗି ରହୁଛେ। ଜୟ ମା ସମଲେଇ।